ହେ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ କରୁଛେଁ। ତ ଆଜି କିନି ଦିନ ହେଇଗଲାନ ଗୁରୁବାର, ଆଉ ତାରିଖ ବଏଲେ 17 ତାରିଖ, ଆଉ ଟାଇମ୍ ବି ହେଇଗଲାନ ସନ୍ଧ୍ୟାର 3:30, 4 ଆଡ଼କେ। ତ ଆଜି ଚାଲୁନ୍, ଆପଣମାନଙ୍କୁ ମୁଇଁ ଗୁପଚୁପ୍ର ରେସିପି ଦେଖାମି, ଆଉ ଗୁପଚୁପ୍ ଚ୍ୟାଲେଞ୍ଜ ବି ଆମେ କରୁଛୁଁ ଯେ ଆପଣମାନଙ୍କୁ ଦେଖାମି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ପକାବେ, ଆଉ ବିନା ସ୍କିପ୍ କରି କରି ମୋର୍ ଭିଡ଼ିଓଟା ଦେଖିବେ। ତ ଚାଲୁନ୍, ଷ୍ଟାର୍ଟ କର୍ମା। ତ ଦେଖୁନ୍ ଗାଇସ୍, ଇ ଗୁପଚୁପ୍ଟା କିନି ମୁଇଁ ବଜାରରୁ ଘିନି ଆନିଥିଲି। ଆଉ ଇଟା ଇହାଦେ ଛାନି ପକାମି। ତ ଦେଖୁନ୍, ଇଟା ଏନ୍ତା କରି ଛାନି ପକାମି ସବୁକେ ଇହାଦେ। ତ ଆଜ୍ଞାମାନେ, ଆମର୍ ଛନାଛୁନି ତ ସରିଗଲା। ଆଉ ଇହାଦେ କିନି ଆଲୁ ଆଉ ଚନାକେ ସିଝେଇ ଦେଇଥିଲି, ବେଲେ କିନି ପିଆଜ୍ ବି କାଟିଦେଲି। ପିଆଜ୍ ଖାଲି କାଟଲିନ ଆଉ ମିର୍ଚା ମୁର୍ଚି ନାଇଁ ଦେଇ, କାଁ ହେଲା କି ମୁଇଁ ମିର୍ଚା ପାଉଡର୍ ଦେମି। ବେଶୀ କିଛି ନାଇଁ ଦିଏଁ, ଜିରା ଧନିଆ ପାଉଡର୍ ଆଉ ମିର୍ଚା ପାଉଡର୍ ଆଉ ନୁନ୍ ଟିକେ, ହେତ୍କି ନ ଦେମି। ତ ଆଜ୍ଞାମାନେ ଦେଖୁନ୍, ମୋର୍ ଆଲୁଟା ପୁରା ରେଡି ହେଇଗଲାନ। ଆଉ କିନି ତେତେଲ୍ ଝୋଲ୍ ବି ରେଡି କରିଦେଲିନ। ଦେଖୁନ୍, ଇତୁ ବେଶୀ କିଛି ନାଇଁ ଦେଇ, ଲେସୁନ୍ ଆଉ ମିର୍ଚାକେ ଛେଚି ଦେଇଥିଲି ଆଉ ଦେଇଛେଁ। ଆଉ ଇ ତେତେଲ୍ କିନି କେତେ ଖଟା ଲାଗୁଥିଲା ବେଲେ ଇତୁ ଚିନି ଟିକେ ଦେଇଛେଁ ଆଉ ନୁନ୍ ଟିକେ, ହେତେ ନ। ତ ଆଜ୍ଞାମାନେ, କମ୍ପିଟିସନ୍ଟା ତ ଆମେ ଷ୍ଟାର୍ଟ କରିଦେଲୁନ। ତ ଆପଣମାନେ ବିନା ସ୍କିପ୍ କରି କରି ଭିଡ଼ିଓଟା ଦେଖିବେ ଆଉ କିଏ ହାରଲା କିଏ ଜିତଲା କମେଣ୍ଟ କରି କରି ମତେ ଜନାବେ। ତ ଚାଲୁନ୍, କମ୍ପିଟିସନ୍କେ ଆମେ ପୁରା କର୍ମା। ଆପଣମାନେ ତ ଦେଖଲେ, ଆମେ ଆମର୍ କମ୍ପିଟିସନ୍‌କେ ପୁରା କରଲୁ। ଆଉ କିଏ ଜିତଲା ଆଉ କିଏ ହାରଲା ଯେ ଆପଣମାନେ କମେଣ୍ଟ କରି କରି ଜନାବେ। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଟିକେ ରଚେ ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରି ପକାବେ। ତ ରହେଲି, ନମସ୍କାର।